ଆଜ୍ଞାମାନେ ନମସ୍କାର, ମୁଇଁ ରଞ୍ଜନ କୁମାର ଆପଣମାନକେ ଆଜିର ଭିଡିଓରେ ସ୍ୱାଗତ କରୁଛେଁ। ଆଜିର ଭିଡିଓ ବନାବାର କାରଣ ହେଲା, ଉଦ୍ଦେଶ୍ୟ ହେଲା ଏଇଟା ଯେ କିଛିଟା ଆଜ୍ଞାମାନଙ୍କର କମେଣ୍ଟ ରହିଛେ ଯେ ଆପଣଙ୍କର ମା ସମଲେଇ ଟୁକେଲ ଦଣ୍ଡ ନୃତ୍ୟ ପାର୍ଟିର ଭିଡିଓ କାଏଁଜେ ନାଇଁ ଆସବାର, ଏଇ ବର୍ଷ ଓପନିଂ କଲେନ କି ନି, ଆଉ ରିଏଲି ଘଟଣା କାଣା ଯେ ସେ ବିଷୟରେ ଜଣାବାର ଲାଗି ମୁଇଁ ଆପଣମାନକେ ଭିଡିଓଟା ଦଉଛେଁ। ତ ଆପଣମାନେ ଦେଖିପାରୁଥିବେ ସ୍କ୍ରିନରେ ଆମର ଯେନ୍ ଅଛନ୍ ବହୁତ ସୁନ୍ଦର କଳାକାର ପିଙ୍କି ମ୍ୟାଡମ୍, ସେ ସିଷ୍ଟର ତାଙ୍କର ଦିହେ ଅସୁସ୍ଥ ହେ, ଆଉ ସେ ICUରେ ଥିଲେ ବୁର୍ଲା ବିକାଶ ହସ୍ପିଟାଲରେ। ତାକର ଟ୍ରିଟମେଣ୍ଟ ସରଲା ପରେ ପରେ ଆମର ଯେନ୍ ମ୍ୟାନେଜର ଜଗଦୀଶ ଦାଦା ରହିଛନ୍, ସେ ବି ବହୁତ ସିରିୟସ୍ କଣ୍ଡିସନରେ ଅଛନ୍। ଭଗବାନ ତାଙ୍କୁ ଜଲ୍ଦି ଭଲ୍ କରିଦଉନ୍। ଆଉ ଇ ଦୁହି ଜଣଙ୍କର ପରିସ୍ଥିତି ସାଙ୍ଘାତିକ ହେବାର୍ ଲାଗି ବୋଲିକରି ଆମେ ଏଇ ବର୍ଷ ନୂଆଖାଇ, ଗଣେଶ ପୂଜା କଲ୍ ରିସିଭ୍ ନାଇଁ କରିପାରି। ଆପଣମାନେ ଆଶୀର୍ବାଦ କରୁନ୍ ସେମାନକେ କି ଏଇ ଦଶହରାରେ ଆମେ ପୁଣି କଲ୍ କାଟିକରି ପ୍ରୋଗ୍ରାମ ଯାଇପାରମୁ। ଆଉ ଭଲ୍ ହେଲେନ ବି ଟିକେ ଟିକେ। ଜଗଦୀଶ ଦାକେ ଖାଲି ଟିକେ ଭଲ୍ ନାଇଁ ଲାଗବାର୍, ପିଙ୍କି ବୁହେନ ଭଲ୍ ହେଇଗଲେନ। ତ ଅନନ୍ତ ପୂଜାରେ ଆମର୍ ଅନନ୍ତ ପ୍ରୋଗ୍ରାମରେ ଆମର୍ ପ୍ରୋଗ୍ରାମ କଟିଛେ କଲ୍। 6-7 ତାରିଖ ଆମର୍ ପ୍ରୋଗ୍ରାମ ଅଛେ। ଆପଣମାନଙ୍କର ପାଖକେ ଆମେ ନିଶ୍ଚୟ ଆସ୍ମୁ ଭିଡିଓ ନେଇକରି, ପ୍ରୋଗ୍ରାମ ବି ଦେଖାମୁ, ଆଉ ସବୁ କିଛି ଭଲ୍ ଲାଗ୍ବା। ତ ଆଜ୍ଞାମାନେ ଦେଖିପାରୁଥିବେ ଯେନ୍ଟା ଅଛନ୍ ପିଙ୍କି ଆଉ ଜଗଦୀଶ ଦା ଯେନ୍ ଅଛନ୍, ଇ ଦୁହି ଜଣ ଗୁଟେ ବହୁତ ବଢ଼ିଆ କଳାକାରଟେ ହନ୍। ସେମାନେ ପିଙ୍କି ସିଷ୍ଟର ମେଲୋଡି ଅର୍କେଷ୍ଟ୍ରା ଗୀତ ବି ଗାଇ ପାରସନ୍ ଗୋଲକ ଦାଦା ସାଙ୍ଗେ, ଦୃଷ୍ଟିହୀନ କଳାକାର ଗୋଲକ ଦାଦା ସାଙ୍ଗେ, ଦେଖିପାରୁଥିବେ ସ୍କ୍ରିନରେ ସବୁ। ସେ ବହୁତ ସୁନ୍ଦର ଭାବେ ଘୁଡ଼କାରେ ବି ଲୋକଙ୍କୁ ବହୁତ ଆକର୍ଷିତ କରିଛନ୍। ତାଙ୍କର ଘୁଡ଼କା ନାଚ ବି ଫେମସ୍ ଅଛେ। ତାର ବାହାରେ ସେମାନେ ରାଧା ଭୂମିକାରେ ବହୁତ ସୁନ୍ଦର ରୋଲ୍ କରସନ୍। ତିନିଟା ଚାରିଟା ଯାକ ସେ ରୋଲ୍ ଏକଲା କରି ପାରସନ୍। ଗୋଲକ ଦା ଯେତେବେଲେ ଷ୍ଟେଜରେ ଆମର ମା ସମଲେଇ ଟୁକେଲ ଦଣ୍ଡ ନୃତ୍ୟରେ ଅର୍କେଷ୍ଟ୍ରା ଟାଇପର ଗୀତ ଗାଏସନ୍, ସେ ଟାଇମରେ ପିଙ୍କି ସିଷ୍ଟର ମେଲୋଡି କୁଇନ୍ ହେଇକରି ସେ ଜାଗାରେ ଡାନ୍ସ ବି କରସନ୍। ଆଜି ତାଙ୍କର ଦିହେ ବହୁତ ଅସୁସ୍ଥ ହେ, ସେଥିର୍ଲାଗି ବହୁତ ଦୁଃଖ ଲାଗୁଛେ। ଆମେ କଲ୍ ନେ କାଟିକରି ଯାଇ ନାଇଁ ପାରି, ସେଥିର୍ ଲାଗି ବୋଲି କଲ୍ ମାନେ ଆସୁଥିଲା ଆମର୍ ନିକେ, ଲେକିନ୍ ଆମେ ପହଞ୍ଚି ନାଇଁ ପାରି, ସବୁ କଲ୍ କ୍ୟାନସେଲ୍ କରିଛୁଁ। ଅନନ୍ତ ପୂଜାରେ ଆମେ ଆସୁଛୁଁ 7 ତାରିଖ, ଆମର୍ ଚକରକେନ୍ ପାଖେ ଯେନ୍ ସିରଗିଡ଼ା ଅଛେ, ସେ ସିରଗିଡ଼ାକେ ଆସୁଛୁଁ, ଜଟଲା ସିରଗିଡ଼ା। ଆଉ 6 ତାରିଖ ଅଛେ ବରଗଡ଼ ବରହାଗୁଡ଼ା, ଆପଣମାନେ ଜାଣିଥିବେ, ନିଶ୍ଚୟ ଆସୁନ୍। ଆଉ ଆମର୍ ମା ସମଲେଇ ଟୁକେଲ ଦଣ୍ଡ ନୃତ୍ୟକେ ଏନ୍ଜୟ ଉପଭୋଗ କରୁନ୍। ବିଶେଷ ଆକର୍ଷଣ ଅଛେ ଦୃଷ୍ଟିହୀନ କଳାକାର ଗୋଲକ ପାଇକ, ଆପଣମାନେ ଜାଣିଥିବେ। ସେ ଦଣ୍ଡକେ ଓପନିଂ କରି କରି କିଛି ଗୀତ ବାଦ୍ୟ କରସନ୍ ମେଲୋଡି ଭଲିଆ। ତାରପରେ ଘୁଡ଼କା ନାଚ ହେସି ବହୁତ ସୁନ୍ଦର। ଏଇ ପିଙ୍କି ସିଷ୍ଟର ଆଉ ଆମର୍ ଜଗଦୀଶ ଦା ସେଟାକେ ଅଭିନୟ କରିକିରି ଆସନ୍। ତାରପରେ ଆମର୍ ଦଣ୍ଡ ମୂଲ ହେସି। ଆଉ କଣ୍ଟାକ୍ଟ ନମ୍ବର ବି ଆପଣମାନେ ସ୍କ୍ରିନରେ ପାଇପାରବେ, ନିଶ୍ଚୟ ଆମର୍ ଦଣ୍ଡକେ କଣ୍ଟାକ୍ଟ କରିକି ଡାକି ପାରବେ ଆପଣମାନଙ୍କର ଏରିଆକେ। ଗଲା ବର୍ଷ ବହୁତ ସାରା କଲ୍ କରିଛୁଁ, ବହୁତ କଲ୍ ଆମେ ପ୍ରୋଗ୍ରାମ ଯାଇଛୁଁ। ଆଉ ଏଇ ବର୍ଷ ଆମେ ପହଲା ଓପନିଂ କଲ୍ ଇଥିର୍ ଲାଗି ଦେଇ ନାଇଁ ପାରି କି ଦେଖେଇ ନାଇଁ ପାରି ଆଡଭର୍ଟାଇଜ, ଯେନ୍ଟା କି ଓପନିଂ ହେଲା ଏ ବର୍ଷ ଫେର୍ ବୋଲିକରି, ଏମାନଙ୍କର ଦିହେ ସମସ୍ତଙ୍କର ଅସୁସ୍ଥ ଥିଲା, ସେଥିର୍ ଲାଗି ବୋଲିକରି। ତ ଆମର୍ ବ୍ୟାନର ବି ସ୍କ୍ରିନରେ ଦେଖିପାରୁଥିବେ, ଆପଣମାନେ ନିହାତି ଭାବରେ ସପୋର୍ଟ କରୁନ୍, ଏମାନକେ ଭଲ୍ ହେଇଯିବେ ଯେନ୍ତା ଆଶୀର୍ବାଦ କରୁନ୍। ଆଉ ଆମର୍ ଦଣ୍ଡ ପାର୍ଟି ଫେର୍ ଭଲସେ ଚାଲୁ, ଏଇ ଆମର୍ ଯେନ୍ ପିଲାମାନେ ଆମର୍ ଟିମ୍ରେ ରହିଛନ୍ ସମସ୍ତେ ଭଲ୍ ହେଇଯାଉ। ଆଉ ଆମେ ଦଶହରା, ଅନ୍ତ ପୂଜା, ଦଶହରା ପୂଜାରେ ଆମେ ବଢ଼ିଆ ପ୍ରୋଗ୍ରାମ ମାନେ ନେଇକରି ଆଉଛୁଁ, ଆପଣମାନକେ ନିଶ୍ଚୟ ଭିଡିଓ ଦେଖାମୁ। ତ ଆଜିର ଭିଡିଓଟା ଏନ୍ତା ଥିଲା ଆଜ୍ଞା ମାନେ, କଳାକାର ଗୁଟେ କଳାକାର, ଆଉ ସେ କଳାକାର ବିଭିନ୍ନ ରାଏତ ଅସିନ୍ଦ୍ରା ହେଇକରି ପ୍ରୋଗ୍ରାମ ମାନେ କରି କରି ଦୁନିଆ ଲୋକକେ ହସାସି। ଆଉ ସେ କଳାକାର ଯଦି ତକଲିଫରେ ପଡ଼ଲା, ତାର ଜୀବନ ଉପରେ ଯଦି ବାଜି ଲଗେଇକରି ସେ ଯଦି ମେଡିକାଲରେ ପଡ଼ଲା ହେଲେ କେତେ ଦୁଃଖର କଥା ହେ। ଆଉ ଏନ୍ତା ଟାଇମରେ ଆମେ ବହୁତ ସାରା କଲ୍ ଗଲା ବର୍ଷ ପ୍ରୋଗ୍ରାମ କରି ସାରିଥିଲୁ ନ, ଲେକିନ୍ ଇଥର ସେମାନେ ଦୁଇ ଜଣ ଯେହେତୁ ବେଡରେ ପଡ଼ିଛନ୍, ସେମାନେ ଫୋନ କରୁଛନ୍ ଆଉ ମୋର୍ ସାଙ୍ଗେ କଥା ଲାଗସନ୍, ମତେ ବହୁତ ଦୁଃଖ ଲାଗୁଛେ। ଦେଖିକରି ବି ଆପଣମାନେ ଜାନିପାରୁଥିବେ, ମତେ ବହୁତ ପୁରା ଗିଲ୍ଟି ଫିଲ୍ ହଉଛେ। ଭଲ୍ କରିଦଉ ଭଗବାନ ତାଙ୍କୁ, ମା ସମଲେଇ ଭଲ୍ କରିଦଉ। ସମସ୍ତଙ୍କୁ ଦିଲ୍ ସେ ଜୁହାର। ଆମର୍ ମ୍ୟାନେଜରର ନମ୍ବର ଅଛେ ଏଇ ଜାଗାରେ, ଆପଣମାନେ କଣ୍ଟାକ୍ଟ କରିକିରି ଆମର୍ ଦଣ୍ଡ ପାର୍ଟିକେ ନେଇପାରବେ ଆପଣମାନଙ୍କର ଏରିଆରେ। ରହିଲୁ, ସମସ୍ତଙ୍କୁ ଜୁହାର।